ଦେଖୁନ୍, ମୁଇଁ କ୍ୟାଟଲଗ୍ ମାନେ ଦେଖେଇ ଦଉଛେଁ। ଇଟା, ଇଥି ଆଜ୍ଞା କିଛି ଅଫର୍ ଅଛେ? ଇଥି ଅଫର୍ ନାଇଁନ। ଇଥି ଅଫର୍ ନାଇଁନ। ତ ଦେଖୁନ୍, ଇଟା 2200 ଅଛେ। ଦେଖୁନ୍, ଇଟା ବି 2200 ଟଙ୍କା ଅଛେ, ଆର୍ ଇଟା ବି 2200 ଟଙ୍କା ଅଛେ। କ୍ୟାଟଲଗ୍ ମାନେ ଆପଣମାନେ ଦେଖୁନ୍, ଆର୍ ଦେଖୁନ୍ କେତେ ୱାର୍କ ହେଇଛେ। ଇଟା ବି ଅଛେ 2200 ଟଙ୍କା। ଦେଖୁନ୍, ଫୁଲ୍ ବଡି ୱାର୍କ କଲେକ୍ସନ୍, ଇଟା ବି ଅଛେ 2200 ଟଙ୍କା। ଦେଖୁନ୍, ଯାହା ନୂଆ କଲେକ୍ସନ୍ ଆସିଛେ ସବୁ ଦେଖାମୁ। 2200 ଟଙ୍କାର ପ୍ୟାଚ୍ ୱାର୍କ ଶାଢ଼ୀ। ଦେଖୁନ୍, ଇଥି କେତେ ସୁନ୍ଦର ୱାର୍କ ହେଇଛେ, ମାତ୍ର 2200 ଟଙ୍କା। ବହୁତ ଏଥର ପ୍ୟାଚ୍ ୱାର୍କ ଶାଢ଼ୀ ଷ୍ଟକ୍ ହେଇଛେ, ସବୁ ଗୁଟେ ଗୁଟେ ଦେଖେଇ ଦଉଛୁଁ। ଦେଖୁନ୍, ଇଟା ବି 2200 ଟଙ୍କା। କ୍ୟାଟଲଗ୍ ମାନେ ଆପଣମାନେ ଦେଖୁନ୍ ଆଉ ସିଲେକ୍ଟ କରୁନ୍। ଇଟା ବି ଅଛେ 2200 ଟଙ୍କା। ଦେଖୁନ୍, ଇଟା 2200 ଟଙ୍କା। ଆଉ ବି ବହୁତଟେ ଅଛେ, ଦେଖୁନ୍, ସବୁ ଦେଖାମୁ, ପୁରା ଗୁଟା ଥାପି ଦେଖିଦେମୁ। ଇଟା 2100 ଟଙ୍କା। ଇଟା 2100 ଟଙ୍କାର କଲେକ୍ସନ୍ ଏ। ଦେଖୁନ୍। ଇଟା ଦେଖୁନ୍। ତ ଯଦି ଆପଣମାନଙ୍କୁ 2100 ଟଙ୍କାର କଲେକ୍ସନ୍ ଦରକାର, ତ ଆଜ୍ଞାକୁ ଆପଣମାନେ ମେସେଜ୍ କରବେ। ଆର୍ ଇଟା ଦେଖୁନ୍। ଇଟା କାଏଁ ଥିଲେ କି ରେଟ୍ ଫରକ ଏ, ଦେଖୁନ୍, ଦୁଇଟା କମ୍ପେୟାର କରୁନ୍। ଦେଖୁନ୍, ଇ ସପ୍ତା, ଇ ସପ୍ତା। ଦେଖୁନ୍, ଇଥି ସପ୍ତାର କାମ ହେଇଛେ, ଦେଖୁନ୍, ବେଶୀ କାମ ହେଇଛେ। ଇଥି ଦେଖୁନ୍, ଟିକେ କମ୍ ହେଇଛେ। ହେଥିଲାଗି ଇଟା 2200 ଆର୍ ଇଟା 2700। 2700 ବାଲା କଲେକ୍ସନ୍ ଦେଖୁନ୍, ବହୁତଟି ଅଛେ। ଫଟୋ ମାଗବେ, ଫଟୋ ଦିଆ ହେବା। ଦିଆ ହେବା ନାଇଁ? ଦିଆ ହେବା। ତ ସବୁ ଭିଡିଓରେ ଗୁଟେ ହିଁ କମେଣ୍ଟ ରହୁଛେ କି କମ୍ ଦାମର କଲେକ୍ସନ୍ ଆନୁନ୍। ତ ଆଜି ଆପଣମାନଙ୍କୁ ଚିପେଷ୍ଟ ନୁ ବି ଚିପେଷ୍ଟ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ମାନେ ଦେଖା ହେବା। ଆର୍ ଆଜି ମୁଇଁ ଆପଣମାନଙ୍କୁ ଶାଢ଼ୀ କଲେକ୍ସନ୍ ଦେଖାବାର୍ ଲାଗି ପହଞ୍ଚି ଯାଇଛେଁ ବୁଲୁ ଆଜ୍ଞାକର ଘରକେ। ଆଜ୍ଞା, ଜୁହାର। ବେଲେ ଆଜ୍ଞା, ଏବେ ତ ତିହାର ପରବ କିଛି ନାଇଁନ। କିଛି ନାଇଁନ। ରଥଯାତ୍ରା ଅଫର ଅଛେ, ସବୁ ଶାଢ଼ୀରେ ଦାମ ମାନେ କମି କମି ଯାଇଛେ। ବେଲେ ଆଜ୍ଞା, ଆଜି କେତେରୁ କେତେ ଭିତରେ ଦେଖାମା? ଆଜି ଆମେ ଯେନ୍ଟା 1000 ଟଙ୍କା ବିକୁଥିଲୁ, ଆଜ୍ଞା, ସେଟା 850 ହେଇଯାଇଛେ। 1000ରୁ 850? 850। ବେଲେ କେତେ ଉଞ୍ଚା ତକ୍ ଯିମା? ଯିମା ଆମେ 6000 ତକ୍। 6000 ତକ୍ ନାଇଁ? ତ ଦେଖୁନ୍, ଆପଣମାନଙ୍କର ଲାଗି ଖାସ୍ କଲେକ୍ସନ୍ ମାନେ ଅନା ହେଇଛେ। ତ ଦେଖୁନ୍, ଆପଣଙ୍କର ଲାଗି ସବୁଠାନୁ ପହେଲା କଲେକ୍ସନ୍, ଇତାର ଡିଜାଇନ ବି ଆପଣମାନେ ଦେଖିବେ, ତାର ଭେରାଇଟି ମାନେ ସବୁ ଆପଣମାନେ ଦେଖିନୁନ୍। ଦେଖୁନ୍ କଲର। କଲର ମାନେ ସବୁ ଦେଖୁନ୍, ସବୁ କଲର ଦେଖୁନ୍। ଆଜ୍ଞା, ଏଇଟା ସବୁ କେତେ ଟଙ୍କା ରେଞ୍ଜ ରଖିଛନ୍? 1000 ଟଙ୍କା ମାତ୍ର। ମାତ୍ର 1000 ଟଙ୍କା। ବିକୁଥିଲୁ ଏଇଟା। ହୋ, 1000 ଟଙ୍କା ବିକୁଥିଲେ। ବିକୁଥିଲୁ। ବର୍ତ୍ତମାନ ମିଲବା? ମାତ୍ର 850 ଟଙ୍କା। ଆଜ୍ଞା, ସେ ବର୍ଫି ବାଲା ଆଜ୍ଞା ଏଇଟା। ବର୍ଫି ବାଲା। 850। 850 ଟଙ୍କା। ବହୁତ ବଢିଆ। ଏଇଟା ଗୋଟେ ଦେଖୁନ୍। ଏଇଟା ତାର କଲର ମାନେ ନାଇଁ? କଲର, ଦାମ ଅଲଗା ଡିଜାଇନ ଏଇଟା। ଅଲଗା ଡିଜାଇନ। ଦାମ ବି ଜାନମା ଆଉ ଡିଜାଇନ ବି ଦେଖମା। ବମକେଇ ଟାଇପର ଡିଜାଇନ ଅଛେ। ଆଚ୍ଛା, ବମକେଇ ୱାର୍କ ହେଇଛେ। ବମକେଇ ୱାର୍କ। ଆଚ୍ଛା, ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍ କେନ୍ତା କାମ ହେଇଛେ। ସବୁ ଦେଖି ପାରବେ ଆପଣମାନେ। ଆଜ୍ଞା, ଇଥି କମିଛେ, ବଢିଛେ କି କେନ୍ତା? ଏଇଟା 1200 ଅଛେ। 1200। 1200। ଆଚ୍ଛା। ଏଇଟା ବି 1400 ବିକା ହଉଥିଲା, ହଁ। 1200 ଅଛେ ଇହାଦେ। ଆଚ୍ଛା, ଏଇଟା ତାର କଲର ମାନେ ସବୁ ଦେଖୁନ୍, ଏଇଟା ବମକେଇ ୱାର୍କ ବାଲା କଲେକ୍ସନ ହେ, 1400 1500 ବାଲା ଶାଢ଼ୀ 1200 ଟଙ୍କାରେ ମିଲୁଛେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆପଣମାନେ ଆଗରୁ ଇ ଶାଢ଼ୀ ଦେଖିଥିବେ, ଇତାର ଦାମ ବି ଜାନିଥିବେ, ହେଲେ ଆପଣମାନଙ୍କୁ ଇହାଦେ କେତେ ଦାମରେ ମିଲବା ଆପଣମାନେ ଜାନିପାରବେ। ଏଇଟା ବି 1400 ବିକା ହଉଥିଲା, ଏଇଟା ବି 1200 ଟଙ୍କା ପଡବା। ଏଇଟା ବି 1200। 1200। ଦେଖୁନ୍, ଆପଣମାନେ ବିହାଘରିଆ ଲାଗି ଘିନିକି ରଖୁନ୍, ବିହାଘରିଆ ଲଗନ ଏବେ ବହୁତ ଅଛେ। ଦେଖୁନ୍ କଲର ମାନେ। ଦେଖୁନ୍, ତାର କଲର ମାନେ ସବୁ ଦେଖୁନ୍। 1400 ଟଙ୍କାର ଶାଢ଼ୀ 1200 ଟଙ୍କାରେ, ୱାର୍କ ଆପଣମାନେ ଦେଖୁନ୍। ବେଶୀ ଥିଲି ଦେଖାମା, ଇହାଦେ କାଣା ଲଗନ ବାଗନ, ଛୋଟିଆ ଛୋଟିଆ ଲଗନ ମାନେ ଅଛେ। ତାର ଲାଗି ଦେଖୁନ୍। ତ ବେଶୀ କମେଣ୍ଟ କରୁଛନ୍ ତ ସାନ ଶାଢ଼ୀ ଉପରେ। ତ ମତେ ଏବେ ବେଶୀ ନ କମେଣ୍ଟ ଆସୁଛେ କି ସାନ ଶାଢ଼ୀ ଉପରେ ଭିଡିଓ ଆନୁନ୍, ସାନ ଶାଢ଼ୀ ଉପରେ ଭିଡିଓ ଆନୁନ୍। ଦେଖୁନ୍, କଲେକ୍ସନ ଦେଖୁନ୍। ମାତ୍ର 1600 ଟଙ୍କା। ଆଜ୍ଞା, 1600? ମାତ୍ର 1600। ଦେଖୁନ୍, ତାର ଭେରାଇଟି ମାନେ ସବୁ ଦେଖୁନ୍। ଆରେ ୱା, ଇ ଭିତରେ ସେ ରାମା ଗ୍ରୀନ ଟାଇପର ବି ଅଛେ। ଦେଖୁନ୍, ମାତ୍ର 1600। 1600। ଗ୍ୟାରେଣ୍ଟି ଦେଇକିରି କହୁଛେ, ଆପଣମାନେ ଇ କଲେକ୍ସନ ଆଗରୁ ଦେଖିଥିବେ, 1600 ଟଙ୍କାରେ ନାଇଁ, 1800 ଟଙ୍କାରେ ଦେଖିଥିବେ। ଆଜ୍ଞା, ଆପଣ ଏଇଟା 12 ହାତ ହେବା? ପୁରା 12 ହାତ। ଆରେ ୱାହ, କଲର ମାନେ ଆପଣମାନେ ଦେଖୁନ୍, 1600 ଟଙ୍କା ପଡ଼ବା। ତ ଆଜ୍ଞା, ଏଥି କାଣା ବ୍ଲାଉଜ ପିସ୍ ଆଏବା? ନା ଆସେ। ଏଥି ନାଇଁ ଆସେ। ଦେଖୁନ୍, ଏଇଟା ସବୁ 1600 ଟଙ୍କିଆ କଲେକ୍ସନ। ସବ୍ 1600। ଦେଖୁନ୍, ଆପଣମାନେ ଆଗରୁ 1800 ନୁ ଉପରେ ଦେଖିଥିବେ, ଆପଣଙ୍କୁ ଏଇଟା 1600 ଟଙ୍କାରେ ମିଲୁଛେ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆଜ୍ଞା, ଇଥି କାଣା ନୂଆ? ଦେଖୁନ୍, ଧଡ଼ି ନାଇଁ ନ, ଥାନ ଟାଇପର। ଥାନ ଟାଇପର। ଏଇଟା ଦେଖୁନ୍, ଧଡ଼ି ବାଲା। ଆଚ୍ଛା, ଆଚ୍ଛା, ଧଡ଼ିରେ ଆପଣଙ୍କୁ ୱାର୍କ ମିଲବା, ଦେଖମା କେନ୍ତା ୱାର୍କ ଅଛେ ଯେ। ଆରେ ୱାହ, କଲର ଦେଖୁନ୍, କଲର ଦେଖୁନ୍ ଆପଣମାନେ, ରଙ୍ଗ ବିରଙ୍ଗୀ କଲେକ୍ସନ ମାନେ, ୱାଓ, ଦେଖୁନ୍, ମସ୍ତ ଲାଗୁଛେ, ଧଡ଼ିରେ ୱାର୍କ ମିଲୁଛେ। ଆଜ୍ଞା, ହେଇ ସମାନ ଦାମ ପଡ଼ବା କି କଷ୍ଟଲି ଟିକେ ପଡ଼ବା? ଏଇଟା? ହଁ? ଏଇଟା 1800 ପଡ଼ବା। 1800 ପଡ଼ବା। ଦେଖୁନ୍, ଦେଖୁନ୍, ତାର କଲର ମାନେ ସବୁ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ମହଙ୍ଗା ଶାଢ଼ୀ ଫେଲ ହେ। ଏ ଦେଖୁନ୍, ତିନ୍ ବଣ୍ଡଲ, ଚାର୍ ବଣ୍ଡଲ ଅଛେ। ଆଜ୍ଞା। ହଁ। ଆଚ୍ଛା, ବଣ୍ଡଲ କହିଲେ ମିଲବା, ସିଙ୍ଗଲ ପିସ୍ କହିଲେ ମିଲବା? ମିଲବା। ଠିକ୍। ଏଇଟା ଦେଖୁନ୍। ହଁ। 2200, 2300 ବିକା ହଉଥିଲା। 2300। ବାକି ଜାଗାରେ ଦେଖିବେ 1800 ବିକୁଛନ୍। ହଁ। 1700 କରିଦିଆ ହେଇଛେ। ଆଜ୍ଞା, 2300 ନୁ 1700। 1700। ଦେଖୁନ୍ କଲେକ୍ସନ। ତ ଆପଣମାନଙ୍କୁ ଏନ୍ତା ମୌକା ନାଇଁ ମିଲେ। ବିହାଘରିଆ ପ୍ରୋଗ୍ରାମ ମାନେ ଯଦି ଘରେ ଅଛେ, ଆପଣମାନେ ଆସୁନ୍, ବୁଝା ବୁଝା ଟେକି ନେଇ ଯାଉନ୍। ଦେଖୁନ୍, ପୁରା 1700କେ ହେଇଗଲାନ ଶାଢ଼ୀ। ଆର୍ ଦେଖୁନ୍ କଲେକ୍ସନ। 2000। 2000 ଟଙ୍କା। ଯୁଡ଼ି ଯୁଡ଼ି। ଦେଖୁନ୍, ମୁଇଁ ଆଗରୁ ଇ ଶାଢ଼ୀ ଦେଖିଥିଲି 2200 ଟଙ୍କାରେ। ଦେଖୁନ୍, 2000 ଆଜ୍ଞା ଆଗରେ ବତଉଛନ୍। ଆର୍ ଦେଖୁନ୍, ଇ ଶାଢ଼ୀ 2000। ଦେଖୁନ୍ କଲେକ୍ସନ ଆପଣମାନେ ଦେଖୁନ୍, ଯୁଡ଼ି ଯୁଡ଼ି ବି ମିଲବା। ଦେଖୁନ୍, ଯୁଡ଼ି ଯୁଡ଼ି ଚାହେବେ, ଯୁଡ଼ି ଯୁଡ଼ି ବି ମିଲବା। ଦେଖୁନ୍, ଖାଲି ଯୁଡ଼ି ଯୁଡ଼ି ହିସାବେ ଅଛେ। ଦେଖୁନ୍, ଆର୍ ଗୁଟେ ନୂଆ ପ୍ୟାଟର୍ନ କାମ ଦେଖୁନ୍। 2000। ମାତ୍ର 2000 ଟଙ୍କା। ଦେଖୁନ୍, ଅଧିକା ଇନେ କିଛି ନାଇଁ ନ, ଯେନ୍ଟା ଦାମ ବତାଉଛେ ହେଟା ହି ଏ। ଖାଲି ଆପଣମାନେ ସ୍କ୍ରିନଶଟ ରଖୁନ୍ ଆର୍ ଆସୁନ୍। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ। 2100 ସପ୍ଟା ବାଲା। 2100ରେ ସପ୍ଟା ୱାର୍କ। ସପ୍ଟା ଡିଜାଇନ। ଆଉ ସୂତା ଧଡ଼ି। ସୂତା ଧଡ଼ି। ଦେଖୁନ୍, 2100 ଟଙ୍କାରେ କଲେକ୍ସନ ଦେଖୁନ୍। ଆଉ ଦେଖମା। ତିନ୍ ପିସ୍, ଚାର୍ ପିସ୍ ଗୁଟେ ଗୁଟେ ଡିଜାଇନ ଅଛେ। ଆଚ୍ଛା, ଗୁଟେ ଡିଜାଇନ ତିନ୍ ପିସ୍, ଚାର୍ ପିସ୍। ପିସ୍, ଚାର୍ ପିସ୍। ବଢ଼ିଆ, ବଢ଼ିଆ। ଆର୍ ଦେଖୁନ୍, ପୁରା ଇ ସବୁ କଲେକ୍ସନ ଆଜି ଦେଖମା, ସବୁ ଯୁଡ଼ି ଯୁଡ଼ି ହିସାବେ ଅଛେ। 2600, 2700 ବିକା ହଉଥିଲା। ଆଜ୍ଞା। କେତେ ହେଇଛେ ଦେଖୁନ୍, 2200 ଟଙ୍କା। 2200। 2200 ହେଇଯାଇଛେ। 2200 ହେଇଯାଇଛେ। ବାପରେ, 500 ଲେଖା କମ୍ ହେଇଯାଇଛେ ଏଥି, 500 ଟଙ୍କା। ଆର୍ ଦେଖୁନ୍, ଇ କଲେକ୍ସନ 2300। 2300 ମାତ୍ର। ଦେଖୁନ୍, ଆପଣମାନେ ଇ ଶାଢ଼ୀ ଆଗରୁ ଦେଖିଥିବେ। ଦେଖୁନ୍, 2300 ଟଙ୍କା ହେଇଯାଇଛେ ଇ ଶାଢ଼ୀ। ତ ଆପଣମାନଙ୍କୁ ବାଟଘାଟ ଦେଖାବାକେ ନାଇଁ ପଡ଼େ, ବାଟଘାଟ ଆଗରୁ ଦେଖା ହେଇଛେ। ଦେଖୁନ୍, ଏଇଟା ବି 2300। ଦେଖୁନ୍, ଇଟା ବି 2300 ପଡ଼ବା। ପ୍ୟାଟର୍ନ ଆପଣମାନେ ଦେଖୁନ୍। ଦେଖୁନ୍, 2300। 2300 ଟଙ୍କା। ଆଜ୍ଞା, ସବୁ ଲମ୍ବା ଚଉଡ଼ା ହେବା ନା? ସବ୍ 12 ହାତ। ସବୁ 12 ହାତ ଲମ୍ବା ଶାଢ଼ୀ ହେ। 2400। ଦେଖୁନ୍, 2400 ଟଙ୍କା। ସବୁ ପିଓର ସୂତା ଶାଢ଼ୀ, ହାତ ବୁନେଇ ଶାଢ଼ୀ ହେ। ଏ ଦେଖୁନ୍, ପାନ ପତର ଶାଢ଼ୀ। ପାନ ପତର ଶାଢ଼ୀ ଆଜ୍ଞା, 2400? 2400 ଟଙ୍କା। ଆରେ ୱାହ, ଦେଖୁନ୍। ଏ ଦେଖୁନ୍, ପାନ ପତର କଲେକ୍ସନ ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ। 2400 ଟଙ୍କା। 2600 ଟଙ୍କାରେ ମୁଇଁ ଦେଖିଥିଲି, 2400 ଟଙ୍କା ହେଇଯାଇଛେ। ଏଇଟା ଗୋଟେ ଦେଖୁନ୍, 2500 ଟଙ୍କା। 2500। ଆରେ ୱାହ, ଦେଖୁନ୍, ଇ କଲେକ୍ସନ ମାନେ ମୁଇଁ ଆଗରୁ ଦେଖିଥିଲି, ଲେକିନ୍ ଦାମ ବହୁତ ଅଧିକା ଥିଲା। ଇଟା ବି ହେଇଯାଇଛେ 2500 ଟଙ୍କା। 2500। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଆଜ୍ଞା, ତାର କାମ ମାନେ କେନ୍ତା ହେଇଛେ? ଆରେ ୱାହ, ପୁରା ଫାଇନ୍ ତ ଅଛେ ସବୁ। ଇଟା ବି 2500। 2500। 2500 ଟଙ୍କା ଦେଖୁନ୍। ଦେଖୁନ୍, 2500। ଦେଖୁନ୍, 2500 ଟଙ୍କା। ଆପଣମାନେ କେନ୍ସି ବି ବ୍ୟବହାର ଲାଗି ଘିନିକି ନେଇ ଯାଉନ୍, ଯେନ୍ତା ଆପଣଙ୍କୁ ଦରକାର ଅଛେ, କମ୍ ଦାମରେ ସବୁ ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ। ଦେଖୁନ୍। 2800 ଥିଲା, ଇହାଦେ ହଳଦୀ ଶାଢ଼ୀ, 2800 ନୁ 2500। 2500। ଦେଖୁନ୍। ଏ ଦେଖୁନ୍। ଆରେ ୱାହ, କଲର ମାନେ ଦେଖୁନ୍, ଇଟା ସବୁ 2500। ସବୁ 2500। ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆର୍ ଇଟା ଦେଖୁନ୍, ଇଟା କାଁ ବୋଲସନ୍ ଯେ ମେଜେଣ୍ଟା। ଦେଖୁନ୍, ଇଟା ବି 2500 ହେଇଯାଇଛେ। ସବୁ ପାନ ପତର ବାଲା ଡିଜାଇନ। ଇଟା ବି 2500, ଶାଗୁଆରେ ଲାଲ ଅଛେ ନାଇଁ? ଠିକ୍, 2500। ଇଟା ବି 2500 ଦେଖୁନ୍। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ, ଇଟା ବି 2500 ହେଇଛେ ନାଇଁ? 2500। ଦେଖୁନ୍, 2500 ଟଙ୍କା। ଆପଣଙ୍କୁ ସବୁ ଶାଢ଼ୀର ଫୁଲ୍ ଫଟୋ ମିଲବା। ଆପଣମାନେ ଆଜ୍ଞାକୁ ମେସେଜ କରବେ, ଯେନ୍ଟା ଆପଣଙ୍କୁ ଭଲ୍ ଲାଗୁଛେ। ଦେଖୁନ୍, ଆପଣମାନଙ୍କୁ ଇ ବଡି ଥି ମିଲନ ବାନ୍ଧ ପଡ଼ିଛେ, ଇଟା ବି ମିଲୁଛେ 2500 ଟଙ୍କାରେ। ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ସବ୍ ନୂଆ ନୂଆ ଡିଜାଇନ। ଦେଖୁନ୍, ଆରେ ୱାହ, କଲେକ୍ସନ ଦେଖୁନ୍। 2500। ମାତ୍ର 2500। ଦେଖୁନ୍, ପୁରା ଏରିଆ ଥି ଆଇ ଧୁଇଲ୍ ଛୁଟୁଆ ଦେଖୁନ୍, ପୁରା ତହେଲକା ମଚବା। 2500। 2500 ଟଙ୍କା ଦେଖୁନ୍, ମହଙ୍ଗା ଶାଢ଼ୀର ପ୍ୟାଟର୍ନ ଇଥି ହେଇଛେ। କଲର ବି ଅଛେ। ଇତାର କଲର ଦେଖୁନ୍, 2500। 2500। ତ ଆପଣମାନେ ଯଦି 3000 ଭିତରେ ସପିଂ କରବେ ତ 50 ଟଙ୍କା ଲାଗବା। ଏଟା ଗୋଟେ 2600। ଦେଖୁନ୍, 2600 ଟଙ୍କା, ଲାଇଟ୍ ପିଙ୍କ ଆଉ ରେଡ୍। ମହଙ୍ଗା ଶାଢ଼ୀର ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍, ମାତ୍ର 2600 ଟଙ୍କା। ଆର୍ ଦେଖୁନ୍, 2600। ନୂଆ ନୂଆ କଲେକ୍ସନ, ନୂଆ ନୂଆ ପ୍ୟାଟର୍ନ ଦେଖୁନ୍। ତ ଆପଣମାନେ ଦେରି ନାଇଁ କରୁନ୍, ସାଙ୍ଗେ ସାଙ୍ଗେ ପହୁଞ୍ଚୁନ୍, ବେପାରୀ ଆଜ୍ଞା ଘରକେ ପହୁଞ୍ଚିବାର ଆଗରୁ। 2600। ଆରେ ୱାହ, ଧଡ଼ିର କଲର ଡିଜାଇନ ଦେଖୁନ୍। ଆରେ ୱାହ, ମସ୍ତ ବାନ୍ଧ କାମ ହେଇଛେ। ମାତ୍ର 2600। 2600 ଟଙ୍କା। ଦେଖୁନ୍, ପୁରାପୁରି ନୂଆ କଲେକ୍ସନ ହେ, ହାତ ଛଡ଼ା ବିଲକୁଲ ବି ନାଇଁ କରୁନ୍। ବେପାରୀ ଆଜ୍ଞା କରନୁ ଆଘ ଆପଣମାନେ ଘରକେ ପହୁଞ୍ଚୁନ୍। 2600। ଦେଖୁନ୍, 2600, ଆପଣଙ୍କୁ ସପ୍ଟା କାମ ମିଲୁଛେ 2600 ଟଙ୍କାରେ। ଆର୍ ବି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ, ଦେଖମା। 2600। ପୁରାପୁରି ନୂଆ କଲେକ୍ସନ ଦେଖୁନ୍, 2600 ଟଙ୍କା ପଡ଼ବା। ଦେଖୁନ୍, 2600, ଅଧିକା ଇନେ କିଛି ନାଇଁ ନ, ପୁରା ଜେନୁଇନ ଦାମରେ ଦିଆ ହଉଛେ ଆପଣମାନଙ୍କୁ। ଆର୍ ଦେଖୁନ୍, 2600। 2600। ତେହେରୁ ଏଟା ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ି। 2800 ଟଙ୍କା। ଆଜ୍ଞା, 2800ରେ ଡବଲ ଧଡ଼ି। 2800 ଟଙ୍କା। ଦେଖୁନ୍ କଲେକ୍ସନ। ଆଘର ଅପେକ୍ଷା ନୂଆ ଡିଜାଇନ ଆସିଛେ। କେତେ ପିସ୍ ଆସିଛେ ଦେଖୁନ୍। ଇଟା ତାର କଲର, ଇଟା ତାର ଯୁଡ଼ି ଏ। ହଁ, କଲର ମାନେ ଏଟା। କଲର ମାନେ ନାଇଁ, ଦେଖୁନ୍। ତିନଟା ଭେରାଇଟି ଆସିଛେ, 2800 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ମିଲନ ବାନ୍ଧ କଲେକ୍ସନ, ଇଟା ବି ଆପଣଙ୍କୁ ଫୁଲ ବଜେଟରେ ମିଲବା। ଏଟା ବ୍ଲାଉଜ ପିସ୍ ନା ଆସେ, 3500 ପଡ଼ବା। ଆଚ୍ଛା, ବ୍ଲାଉଜ ପିସ୍ ନାଇଁ ଆସେ, 3500 ଟଙ୍କା ପଡ଼ବା। ଦେଖୁନ୍, ଇନେ ବକ୍ସ ଡିଜାଇନ ବି ହେଇଛେ, ଆପଣଙ୍କୁ ବଡିରେ ମିଲନ ବାନ୍ଧ ବି କାମ ମିଲୁଛେ। ଇଟା ବ୍ଲାଉଜ ପିସ୍ ବାଲା ହେ? ବ୍ଲାଉଜ ପିସ୍ ବାଲା। ୱାଓ, ଦେଖୁନ୍। 3500। ମହଙ୍ଗା ଶାଢ଼ୀ ଡିଜାଇନ ହେଇଛେ, 3500 ଟଙ୍କାରେ ମିଲୁଛେ। ୱାଓ, ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ। ଆଁଚଲର କାମ ଦେଖି ପାରୁଛନ୍, ଫୁଲ ମ୍ୟାଚିଂ ହେଇଛେ, ମାତ୍ର 3500। ସେଥି ଫେର୍ ଦେଖୁନ୍, ଆପଣଙ୍କୁ ସାଇନିଂ ମିଲୁଛେ। ଦେଖୁନ୍ କ୍ୱାଲିଟି। ନେକ୍ସଟ ଦେଖମା ଭେରାଇଟି। ଆଜ୍ଞା, କଲର ଖାଲି ଅଲଗା ବୋଧେ? ତାର କଲର। ଆଚ୍ଛା, ଦେଖୁନ୍, 3500 ଟଙ୍କା। ଦେଖୁନ୍, ସାଇନିଂ ବାଲା କଲେକ୍ସନ ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ 3500 ଟଙ୍କାରେ। ବାପ ରେ ବାପ, ଭେରାଇଟି ମାନେ ଦେଖୁନ୍, ଭେରାଇଟି। 3500 ଟଙ୍କାରେ ସମ୍ବଲପୁରୀ ଶାଢ଼ୀ। 3800 ଟଙ୍କା ଦେଖୁନ୍। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଦାମ ଟିକେ ଅଧିକା ପଡୁଛେ, 300 ଟଙ୍କା ଅଧିକା। ଦେଖୁନ୍, ଆରେ ବାହ, ଫୁଲ ମ୍ୟାଚିଂ ୱାର୍କ ହେଇଛେ। ଦେଖୁନ୍, ଫୁଲ ମ୍ୟାଚିଂ ୱାର୍କ। ଦେଖୁନ୍, ତ ଇଟା 3800 ବୋଇଲେ ନାଇଁ? 3800। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ, ହାତ ଛଡ଼ା ବିଲକୁଲ ବି ନାଇଁ କରୁନ୍। ଗୁଟେ ଦେଖିଦେଲା ଇ ଡିଜାଇନଟେ। ଆଜ୍ଞା। ମୋର ଡିଜାଇନଟେ 3500 ଟଙ୍କାରେ, ତାର ଗୁଟେ ଅଲଗା କଲରଟେ ଅଛି। ଆଚ୍ଛା, ଦେଖୁନ୍, ଇଟା କେତେ କହିଥିଲେ କି? 3500। 3500, ଠିକ୍, 3500 ଟଙ୍କା। ଏଇଟା ବି 3500। ଦେଖୁନ୍, 3500। ବ୍ଲାଉଜ ପିସ୍ ବାଲା କଲେକ୍ସନ। ଦେଖୁନ୍, ବ୍ଲାଉଜ ପିସ୍ ବାଲା କଲେକ୍ସନ ଚାହୁଁଛନ୍ ତ ଇ ସବୁ କଲେକ୍ସନ ସବସେ ବେଷ୍ଟ ଅଛେ। ଆର୍ 3500। ଆଜ୍ଞା, ଥାନ କଲେକ୍ସନ ବି ଆଇଛେ? ଆସିଛେ, ଆସିଛେ। ଆସିଛେ, ସବୁ ଦେଖମା ନାଇଁ? ଦେଖମା, ଦେଖମା। ଠିକ୍, ଦେଖୁନ୍। 3500। 3500 ଟଙ୍କାର ଭେରାଇଟି ମାନେ ଆପଣମାନେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର 3500, ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ। ଆଚ୍ଛା, ଥାନ ଶାଢ଼ୀ କହୁନ୍ କହୁନ୍ ପଲେଇ ଆଇଲା। ଦେଖୁନ୍, ଇଥିରେ ଗୁଟେ ନୂଆ କାମ ହେଇଛେ ଆଜ୍ଞା ଏଥିରେ। ନୂଆ କାମ। ପୁରା ନୂଆ କଲେକ୍ସନ ହେ। ତ ଦାମ ଜାନମା, ପହେଲା କାମ ଆପଣମାନେ ଦେଖୁନ୍, ସାଙ୍ଗେ ସାଙ୍ଗେ କଣ୍ଟାକ୍ଟ କରୁନ୍। WhatsApp number, Paytm number, calling number ସବୁ କିଛି ମେନସନ୍ ହେଇଛେ। ଇଟା କେତେ କହୁଛନ୍? ହେ ଗୁଟେ ନମ୍ବର ହ୍ୱାଟ୍ସଆପ ନମ୍ବର, ହେଇଟା ହିଁ ଫୋନ ପେ ନମ୍ବର, ହେଇଟା ହିଁ କଲିଂ ନମ୍ବର। ତ ଆଜ୍ଞା, ଆମକୁ ଇତାର ପ୍ରାଇସଟା କ୍ଲିୟର କରିଦଉନ୍। 3300 ଟଙ୍କା। ମାତ୍ର 3300 ଟଙ୍କାର ଶାଢ଼ୀ ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ନାଇଁ ହେଲେ ଫେର୍ ପସ୍ତେଇ ହେଉଥିବେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି ହେ ପ୍ଲେନ୍। 3800 ଥିଲା, 3600 ହେଇଯିବା। 3800 ନୁ 3600। ଦେଖୁନ୍, ଥାନ ଶାଢ଼ୀ ଦେଖୁନ୍। ଆର୍ ଗୁଟେ ଦେଖୁନ୍, ଇଟା ବଢ଼ିଆ କଲର ଲାଗୁଛେ, ସୁମତି କଲର ନାଇଁ? ଚମକୁଛେ କଲର ଦେଖୁନ୍। ଆରେ, ଦେଖୁନ୍, ସାଇନିଂ ଦେଖୁନ୍, ୱାର୍କରେ ଦେଖୁନ୍, ସୂତାର କଲର ଦେଖୁନ୍, ସାଇନିଂ। ଆଜ୍ଞା, 3300 ବୋଇଲେ ନାଇଁ? ନାଇଁ, ନାଇଁ, ଇଟା 3600। ଇଟା 3600। 3600, ଏଇ ଦୁଇଟା। 3600, ଠିକ୍। ହଁ, ଇଟା 3300। ଇଟା 3300, ଠିକ୍। ଇ ଚକ୍ରି ଚକ୍ରି ବାଲା? ଇଟା 3500। 3500 ଟଙ୍କା। ବହୁତ ଜୋରସୋର ଚଲୁଛେ ଇ ଶାଢ଼ୀ, ବହୁତ ଡିମାଣ୍ଡିଂ ଶାଢ଼ୀ ଏ। ଦେଖୁନ୍ ତାର କଲର ଭେରାଇଟି ମାନେ ଦେଖୁନ୍। ହେଇ ସମାନ ଦାମ ଆଜ୍ଞା? ଗୁଟେ ଦାମ, 3500। ଠିକ୍, 3500 ଟଙ୍କା। ଆରେ ଦେଖୁନ୍। 3 ହପ୍ତା ତକ ନାଇଁ ଆସୁଥିଲା, ଏଇଟା ଇହାଦେ ପାଇଗଲୁ। ଆରେ ବାହ, ଦେଖୁନ୍ ଶାଢ଼ୀ କେନ୍ ହିସାବେ ହେଇଛେ ଆପଣମାନେ ଦେଖି ପାରୁଛନ୍। 3800। 3800। ଆଜ୍ଞା, ଇତାର ଆଁଚଲ ଟିକେ ଦେଖେଇଦେବେ, ଆମର ନୂଆ ଭିଉଅର ଦେଖବେ। ଦେଖୁନ୍, 3800 ଟଙ୍କାର କଲେକ୍ସନ, ବଡ଼ା ତରସରେ 2-3 ହପ୍ତା ବାଦ ଇ ଶାଢ଼ୀ ଆସିଛେ। ଆଜ୍ଞା, ଷ୍ଟକ୍ କେତେ ପାଇଛନ୍ ଇଥର? ତିନ୍ ପିସ୍ ଅଛି। ମାତ୍ର ତିନ୍ ପିସ୍। ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଦେଖୁନ୍, ଇତାର ଦୁଇଟା କଲର ଅଛେ, ଆର୍ ଇଟା ଗୁଟେ କଲର ଅଛେ। ଦେଖୁନ୍, ବିଲେଇ ଶାଢ଼ୀ, ଇଟା ତ ୱାର୍ଲଡ ଫେମସ୍ ଶାଢ଼ୀ ଏ। ଦେଖୁନ୍, ପୁରବାର ନାଇଁ, ଯେତେ ଆଜ୍ଞା କରି ଆନଲେ ବି ପୁରବାର ନାଇଁ, ଏତକିରି ଡିମାଣ୍ଡିଂ ଶାଢ଼ୀ ଏ। ଦେଖୁନ୍, କେନ୍ତା ଲାଗୁଛେ ଲୁକ୍, ଆପଣମାନେ ଦେଖି ପାରୁଛନ୍, ବୁନେଇ ଆପଣମାନେ ଦେଖି ପାରୁଛନ୍। ଆଜ୍ଞା, 3800। 3800। ଇତାର ଦାମ ନାଇଁ କମି ବୋଲ? ନାଇଁ। ଆଚ୍ଛା, ଫୁଲ ଡିମାଣ୍ଡିଂ ଶାଢ଼ୀ ଏ। ଦେଖୁନ୍, ଆର୍ ଗୁଟେ କଲେକ୍ସନ। 3800। 3800 ଟଙ୍କା। ଦେଖୁନ୍, 3800 ଟଙ୍କା ଥାନ ଶାଢ଼ୀ କଲେକ୍ସନ। ଇଟା ବି ଥାନ ଶାଢ଼ୀ ଆଜ୍ଞା ଘରେ ଦେଖଉଛନ୍। ଦେଖୁନ୍, ଟି ବ୍ଲୁ ଆଉ ରେଡ୍‌ରେ ଦେଖୁନ୍, 3800 ଟଙ୍କା ପଡ଼ବା। ଭିଡିଓକେ ବେଶୀରୁ ବେଶୀ ଲାଇକ୍ କରୁନ୍, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍ ଆର୍ ସେୟାର କରୁନ୍। ଇଟା ଆଜ୍ଞା ରାମା ଗ୍ରୀନ୍ କି ଗ୍ରୀନ୍? ରାମା ଗ୍ରୀନ୍, ଯେନ୍ଟା ଆମେ ଦେଇଛୁଁ। ହଁ, ଇଟା ଥମ୍ବନେଲ୍ ଥି ଦେଇଥିଲେ। ହଁ, ଯେନ୍ ଶାଢ଼ୀ ଦେଇଛେ। ଚାଲ ଦେଖୁନ୍। ଶାଢ଼ୀ ଦେଖୁନ୍। ତ ଆମକୁ ଇଟା କେତେ ଯୁଗେଇ ପାରବ ଇ ଶାଢ଼ୀ? ଇ ଶାଢ଼ୀ ଇହାଦେ ତ ଯୁଡ଼େ ଅଛେ। ମାତ୍ର ଦୁଇ ପିସ୍? ଦୁଇ ପିସ୍ ଅଛେ। ବାଗୋ, ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ମାତ୍ର ଦୁଇ ପିସ୍ ହି ଷ୍ଟକ୍ ଅଛେ। ଆଉ ଫେର୍ କାଣା ରେଟ୍? 4000 ଟଙ୍କା ମାତ୍ର। ଆଜ୍ଞା, ଇ ନୂଆ କଲେକ୍ସନ ରାମା ଗ୍ରୀନ୍‌ରେ 4000। 4000 ଟଙ୍କା। କଲର୍ସ ଡିଜାଇନ, କଲସି ଡିଜାଇନ ଦେଖୁନ୍। ଦେଖୁନ୍, ଏଇଟା ଇ ଯେନ୍ ଦେଖଉଛନ୍, ଆରେ ବାହ, ଫୁଲ ହେଭି ୱାର୍କ କଲେକ୍ସନ ଦେଖୁନ୍, ଥାନ ଶାଢ଼ୀ ମିଲୁଛେ। ଇଟା କେତେ କହୁଛନ୍? 4000। ଓ ଭାଇ, ସୂତାର କ୍ୱାଲିଟି ଦେଖୁନ୍, ପୁରା ଫାଇନ୍ ସୂତାରେ ଶାଢ଼ୀ ହେଇଛେ। 120, 120। 120, 120। ହଁ। ଦେଖୁନ୍ କଲେକ୍ସନ। ଇ ଶାଢ଼ୀ ଆପଣମାନେ ଦେଖୁନ୍, ୟଙ୍ଗ ଏଜ୍ ପିନ୍ଧୁନ୍ କି ଓଲ୍ଡ ଏଜ୍ ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। 4500। 4500। 4500। ଦେଖୁନ୍, ମାତ୍ର 4500 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଆଉ ଦେଖମା କେନ୍ତା କେନ୍ତା କଲେକ୍ସନ୍ ଅଛେ। ଦେଖୁନ୍, ଇ ଶାଢ଼ୀଟା, ଇଟା ବି 5200। ବହୁତ ଜୋରସୋର ଚଲୁଛେ। 5200 ବତାଲେ ଆଜ୍ଞା ଘରେ ଦାମ ଇତାର 5200 ଟଙ୍କା। ଆରେ ୱାହ, ଟିକଲି ସପ୍ଟା କଲେକ୍ସନ୍ 4200। 4200 ଟଙ୍କା। ମାତ୍ର 4200। ସମ୍ବଲପୁରୀର ମେନ୍ ପ୍ୟାଟର୍ନ ଦେଖୁନ୍, 4200 ଟଙ୍କାରେ ମିଲୁଛେ। 4200। ଦେଖୁନ୍, 4200, 4200, 4200। 4800। 4800। ପାଟ ମଡେଲ ଡିଜାଇନ ଦେଖୁନ୍, 4800 ଟଙ୍କାରେ ମିଲୁଛେ। ଆପଣମାନେ ପାଟ ଶାଢ଼ୀ ନାଇଁ ଭାବବେ, ସୂତା ଶାଢ଼ୀ ଏ। ଆର୍ ଦେଖୁନ୍, ଅସ୍ପିନି। ଅସ୍ପିନି ଶାଢ଼ୀ, ଲାଲ ଧଡ଼ି ବାଲା ଆଜ୍ଞା ଇଟା। ଲାଲ ଧଡ଼ି ବାଲା। ଲାଲ ଧଡ଼ି ବାଲା। ଦେଖମା, କଲା ଧଡ଼ି, କଲା ଆଞ୍ଚଲ ବାଲା ତ 5500 ତକ୍ ଆସୁଛେ। ଇଟା କେତେ କହୁଛନ୍ ଆଜ୍ଞା କରି ଆମେ ଜାନମା। ଇଟା? ଇଟା 5.5। ଆଜ୍ଞା, ହେଇ କଲା ଧଡ଼ି ସମାନ? ହଁ। ଆରେ ୱାହ, 5.5ରେ ମିଲୁଛେ, ହାତ ଛଡ଼ା ନାଇଁ କରୁନ୍, ସାଙ୍ଗେ ସାଙ୍ଗ ଅର୍ଡର କରି ନଉନ୍, ନାହେଲେ ଘରକେ ପହଞ୍ଚୁନ୍। ବୋମକେଇ ଆଜ୍ଞା, ବୋମକେଇ ଶାଢ଼ୀ ଲାଗି ମୋର୍ ପୁରା ମୁଡ୍ ଖରାପ କରି ଦେଇଛନ୍, ଏତ୍କିରି କମେଣ୍ଟ ଆସୁଛେ ଯେ। ଶାଢ଼ୀ ଦେଖୁନ୍। ଆରେ ୱାହ। କହିଲେ ଖାଲି ବୋମକେଇ ଶାଢ଼ୀ ନାଇଁ ହୁଏ। ଆରେ ୱାହ, ଧଡ଼ିରେ ଦେଖୁନ୍ କାମ କେନ୍ତା ହେଇଛେ। କପଡ଼ା ଇଟା 10ଟା ପୁରା ଲାଇନ ପୁରା ଆସବା। ଏନ୍ତା ହେ? ହଁ, ଆଠଟା ଲାଇନ। ଆଚ୍ଛା, ଆଚ୍ଛା। ଇ ଯେନ୍ ମାନେ ଲାଇନ ହେଇଛେ, ଇଟା 10ଟା ହେବା? 10ଟା ହେବା ପୁରା, ମୁହଁ ଦେଖ। ଆରେ ଆଞ୍ଚଲ ଥି ଫିର ବାନ୍ଧ କାମ ହେଇଛେ? ବାନ୍ଧ କାମ। ଆରେ ୱାହ, ତ ଆଜ୍ଞା ଜଲଦି ଜଲଦି ତାର ଦାମ ବତେଇ ଦେବେ। 2800 ଟଙ୍କା। 2800। ଆଉ କେତେ ଷ୍ଟକ୍ ଅଛେ କ୍ଲିୟର କରିଦେବେ। ଇଟା ଚାର ପିସ୍ ଅଛେ। ମାତ୍ର ଚାର ପିସ୍? ହଁ, ମଠା କଲର ଯୋଡ଼େ, ଏଇଟା ଯୋଡ଼େ। ଆଚ୍ଛା, ତ ଇ କଲରରେ ଦୁଇଟା ଅଛେ, ମଠା କଲରରେ ଦୁଇଟା ଅଛେ, ଚାରଟା ଅଛେ। ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଦେଖୁନ୍, ଇତାର ୱାର୍କ ଦେଖୁନ୍, ଇଥର କାଣା ନୂଆ କାମ ହେଇଛେ ଆପଣମାନେ ଜାନି ପାରୁଥିବେ। ଆଉ ମୁଇଁ କାଣା କହେମି ଆଜ୍ଞା, କାମ ଟିକେ ଅଧିକା ହେଇଛେ, ଦାମ ବଢ଼ିଛେ କି କେନ୍ତା? 5.5। ହେଇ? 5.5। ଦେଖୁନ୍, ହେଇ ଦାମରେ ଆପଣମାନଙ୍କୁ ଇ ଏକ୍ସଟ୍ରା ୱାର୍କ ମିଲୁଛେ। ଦେଖୁନ୍, ଦୁହି ତଲ୍ ଉପର ଏନ୍ତା କାମ ମିଲୁଛେ, ହେଇ ପୁରୁଣା ଦାମରେ ହିଁ ମିଲୁଛେ। ଦେଖୁନ୍। ଗୋଟେ ଆମେ ନେଇକିରି ଆସିଛୁ, ଯେମିତି ପହଲା ଅଫର ନେଇକିରି ଆସିଥିଲୁ, ହେଇ ଅଫରଟା ଚାଲୁ ଅଛେ। ହଁ। 6000 ଉପରେ ଯେନ୍ ବି ଶାଢ଼ୀ ନେବେ, ଆଜ୍ଞା। 300 ଟଙ୍କା ଲସ୍ ଅଛେ, ଲେସ୍ ଅଛେ ପୁରା। 6000 ଉପରେ ନେଲେ 300 ଫେର୍ ଲେସ୍। ପୁରା ଲେସ୍ ଅଛେ। ବାପ ରେ ବାପ! ତ ଦେଖୁନ୍ ଆଜ୍ଞା, ଘରେ ପୁରୁଣା ଅଫରକେ ଫେର୍ ଥରେ କଣ୍ଟିନ୍ୟୁ କରି ନେଇଛନ୍। ଆପଣମାନେ ଇ ମୌକାର ଲାଭ ଉଠାଉନ୍। ମାତ୍ର 6000। ମାତ୍ର 6000। ଦେଖୁନ୍, ଇଟା 6000 ଇଟା ଦାମ ନୁହେଁ, 5700 ଟଙ୍କା ପଡ଼ବା। ଦେଖୁନ୍, 300 ଟଙ୍କା ଆପଣମାନଙ୍କର ବଚତ ହେଲାନ ଇ ଗୁଟେ ଶାଢ଼ୀରେ। ଦେଖୁନ୍, ରାମା ଗ୍ରୀନ୍ ଶାଢ଼ୀ, ଇଟା ବି ଡବଲ ଧଡ଼ିରେ ଅଛେ। ଆର୍ ଆପଣମାନେ ନାଇଁ ଭାବବେ ଯେ ଇଟା ବହୁତ ମହଙ୍ଗା ହେଇଯିବା। ଦେଖୁନ୍, ଦାମ ଆଜ୍ଞା ଘରେ ବତାବେ। ହେଇଟା ଆଜ୍ଞା, ଦେଖୁନ୍, 5700, 6000 ଶାଢ଼ୀ ହେ, 5700 ଟଙ୍କାରେ ମିଲିଯିବା। ସମ୍ବଲପୁରେ କିନ୍ଦ୍ରି ବୁଲି ଦେଖୁନ୍, କାହିଁ ନାଇଁ ମିଲେ ଆପଣମାନଙ୍କୁ। ଦେଖୁନ୍, ମେହେନ୍ଦି ରେଡ୍ କଲେକ୍ସନ୍ ଆଜ୍ଞା, ଇଟା ବି 5700। 5700। ଅନବିଲିଭେବଲ୍। ଦେଖୁନ୍, ବିଶ୍ୱାସ ନାଇଁ ହେବାର, ଆଁଖ୍ ଖୁଲିକିରି ସପନ ଦେଖଲା ଲେଖେନ୍ ଲାଗୁଛେ। ଦେଖୁନ୍ ଆଜ୍ଞା, ଇଟା ବି 5700। 5700। ଦେଖୁନ୍, କଲେକ୍ସନ୍ ଭେରାଇଟି ଦେଖୁନ୍, ସାଙ୍ଗେ ସାଙ୍ଗ ଦୌଡ଼ି ଦୌଡ଼ି କରି ପହଞ୍ଚି ଯାଉନ୍ ଆପଣମାନଙ୍କୁ, ନାଇଁ ହେଲେ ଫେର୍ ଏନ୍ତା ଷ୍ଟକ୍ ନାଇଁ ମିଲେ, ଷ୍ଟକ୍ ଆଉଟ୍ ହେଇଯିବା। ଦେଖୁନ୍, ଭେରାଇଟି ୱାର୍କ ବାଲା କଲେକ୍ସନ୍ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରାପୁରି ପାଟ ଶାଢ଼ୀ ଲେଖେନ୍ ଲାଗୁଛେ। ଦେଖୁନ୍, 5700 ଟଙ୍କା, ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଆରେ ୱାହ, ଧଡ଼ି ବାନ୍ଧ ମଧ୍ୟେ ଡବଲ ମିଟୁ, ତାର ସାଙ୍ଗେ ପଦମ ଫୁଲ। ଆରେ ୱାହ, ଇଟା କାମ ଦେଖୁନ୍ କେନ୍ତା ହେଇଛେ, ୱାର୍କର ଦେଖୁନ୍, କ୍ୱାଲିଟି ଆପଣମାନେ ଦେଖୁନ୍। ହ୍ୟାଟ୍ସ ଅଫ୍, ସାଲ୍ୟୁଟ୍ ସେ ବୁନକର ଆଜ୍ଞାକୁ। ଇଟା ରେଟ୍ ଅଛେ ଆମର 6300। 6300। ମୁଇଁ ହେଟା ଭାବୁଥିଲି ଏତ୍କିରି କାମ ହେଇଛେ, 5700ରେ ତ ନାଇଁ ଆସେ। 6000 300। 300। 6000 ଟଙ୍କା ପଡ଼ବା। ଆଚ୍ଛା, ଇଥିରୁ ଫେର୍ କଟବା 300 ଟଙ୍କା। ହଁ, ହଁ, ହଁ। ତ ଭାଇ ସାହେବ, ଆଜି ଆମର ଲାଗି ତ ସରପ୍ରାଇଜ ହେଇଗଲା। ଦେଖୁନ୍ କଲେକ୍ସନ୍। କପଡ଼ା ଦେଖୁନ୍ ଟିକେ। ଆରେ ୱାହ, ଦେଖୁନ୍ କାମ ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ କାଣା କହେମି, ୱାର୍କ ଆପଣମାନେ ଦେଖୁନ୍, ଯଦି ୱାର୍କ ଇତାର ଦେଖୁନ୍, ଇଆଡ଼୍ ସିଆଡ଼୍ ବିଲକୁଲ ବି ନାଇଁନ, କଲର୍ ବି ଇଆଡ଼୍ ସିଆଡ଼୍ ନାଇଁନ। ତ ଇଟା ଆମକୁ ଫାଇନାଲ କେତେ କହୁଛନ୍? ଫାଇନାଲ 6000 ଟଙ୍କା। 6000 ଟଙ୍କା। ଦେଖୁନ୍, ଆପଣମାନେ ଯେତେ ଚେଷ୍ଟା କଲେ ବି ଇ ଦାମରେ କାହିଁ ନାଇଁ ପାଉନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଆରେ ୱାହ, ଧଡ଼ି ବାନ୍ଧ ମଧ୍ୟେ ମାଛ ଆର୍ ବଡିର ୱାର୍କ ଆପଣମାନେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେନ୍ସି ବି ଏଜ୍‌ର ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଇତାର ଦାମ ନେବୁ ତାହେଲେ ଯେ? ହେଇଟା, ହେଇଟା, ହେଇଟା। 6000। 6000। ଆଚ୍ଛା, ତ ଇହାଦେ ଆମେ 6000 ଦେଖମା ସବୁ। 6000, ହଁ। ଆଚ୍ଛା, 300 ଟଙ୍କା କମ୍ କରି ବତଉଛନ୍। ହଁ। ଦେଖୁନ୍, ତ ଆପଣଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ସିଲେକ୍ଟ କରୁନ୍। ମୁଇଁ ଆପଣଙ୍କୁ ଟିକେ ଆଜ୍ଞାକର ପ୍ରାଇସ୍‌ଟା ଦେଖେଇଦେମି। ଦେଖୁନ୍, ଇଟା ଆଜ୍ଞାକର ପୁରୁଣା ଦାମେ। ଦେଖୁନ୍, ଇ ଦାମରେ ହିଁ ସମସ୍ତଙ୍କୁ ଦିଆ ହଉଛେ, ହେଲେ ଇଥର ଆଜ୍ଞା ଘରେ 300 ଟଙ୍କା ସୁଖା ଦେଖୁନ୍, ଏଟା କଟ୍ କରି ନେଇଛନ୍। 7000 ଆଗରୁ ବିକୁଥିଲେ। ଦେଖୁନ୍। କେତେ ରେଟ୍ କଟିଗଲା। ମୁଇଁ ପାଖୁ ଦେଖାମି, ପୁରା ପାଖୁ ଦେଖାମି। 6500। ଆଚ୍ଛା। 6500ରୁ ଫେର୍ 300 ଲେସ୍। 6200। 6200। ବାପରେ, ଦେଖୁନ୍ ତ, ଇ ଶାଢ଼ୀରେ ଆମର୍ ବଚତ ହେଇଗଲାନ କେତେ? 800 ଟଙ୍କା। 800 ଟଙ୍କା ବଚତ ହେଲାନ ଇ ଶାଢ଼ୀରେ। ଆ ଦେଖୁନ୍, ଆପଣମାନେ ଜାଲି ଜାଲି ବିଲକୁଲ ବି ନାଇଁ ଦେଖି ପାରୁଥିବେ। ତାର ବାଦେ ଇତାର ମାଛର ୱାର୍କ ଦେଖୁନ୍, କେତେ ସଫା ଅଛେ। ଇତାର ବ୍ୟାକ୍ ସାଇଡ୍ ବି ଆପଣମାନେ ଦେଖୁନ୍, ଆଗ୍ କେନ୍ଟା ପଛ୍ କେନ୍ଟା ଆପଣମାନେ ଜାନି ନାଇଁ ପାରବେ। ଆର୍ ଇ ୱାର୍କ ଲାଇନିଂ ଦେଖୁନ୍, କଲର ମାନେ ଦେଖୁନ୍, ପୁରାପୁରି A1 quality ହେ। ଦେଖୁନ୍, ଆଜ୍ଞା ଘରେ କ୍ୱାଲିଟି ବି ଦଉଛନ୍ ଆଉ କମ୍ ଦାମରେ ବି ଦଉଛନ୍। ଦେଖୁନ୍ ତ, ଆପଣମାନେ କ୍ୱାଲିଟି ସହିତ କମ୍ ଦାମରେ ପାଇବାକେ ଚାହୁଁଛନ୍ ତ ଆଜ୍ଞାଙ୍କ ସାଙ୍ଗେ ଡାଇରେକ୍ଟ ଡିଲ୍ କରୁନ୍। ଦେଖୁନ୍। ବାନ୍ଧ କାମ ବି ଡିଜାଇନ ମାନେ ଦେଖୁନ୍। ଦେଖୁନ୍, ଧଡ଼ିର ବାନ୍ଧ ଦେଖୁନ୍ ଆର୍ ବଡିର ବାନ୍ଧ ଦେଖୁନ୍, କେତେ ସୁନ୍ଦର ୱାର୍କ ହେଇଛେ। ଇଟା କେତେ? 6000 ବୋଇଲେ ନାଇଁ? ହଁ, 6000। 6000 ଟଙ୍କା। ଦେଖୁନ୍। ନାଇଁ, 6200। 6200। 6500 ଷ୍ଟିକର ଅଛେ। ହଁ। 300 ଲେସ୍, 6200। 6200, ଠିକ୍। ତ ଇଟା ଗୋଟେ ଦେଖୁନ୍, ରାମା ଗ୍ରୀନ୍ ବ୍ଲୁ। ସବୁ ଯେତେ ଦେଖା ହଉଛି 6200ରେ। 6200 ନାଇଁ? ହଁ। ଦେଖୁନ୍, 6500ର ସବୁ ଶାଢ଼ୀ ହେ। ଦେଖୁନ୍, କଲର ମାନେ ଦେଖୁନ୍। ବଢ଼ିଆ ବଢ଼ିଆ ଦେଖୁନ୍, ଆରାମ ସେ ଆପଣମାନେ ଘିନି ପାରବେ। ଦେଖୁନ୍, ସମସ୍ତେ ଆଫୋର୍ଡ କରି ପାରବେ। ଆର୍ ଗୋଟେ ଦେଖୁନ୍ ଇ ଭେରାଇଟି। ମାନେ ବି କେନ୍ତି କାମ ଅଛେ ଦେଖୁନ୍। ଆରେ ବାହ! ଇଟାକେ କାଁ କଲର କହେମା ଆଜ୍ଞା ଇ ବଡିଟା? ସର୍ଫ। Surf colour. ଓହୋ, ସର୍ଫ କଲର, ଗୋଟେ ନୂଆ ନାଁଟେ ବତାଲେ ଆଜ୍ଞା ଘରେ। ଦେଖୁନ୍, ଇ ଶାଢ଼ୀ ଦେଖୁନ୍, ତାର ଆଁଚଲର ବାନ୍ଧ କାମ ଦେଖିଲେ, ଆର୍ ବଡିର କଲର ଦେଖୁନ୍। ଓ ଭାଇ, ତ ମୋର୍ ହିସାବେ ଯାହା ଲାଗୁଛେ, ଇ କଲରଟା ରାମା ଗ୍ରୀନକେ ଫୁଲ୍ ଟକ୍କର ଦେବା। ଫୁଲ୍ ଟକ୍କର ଦେବା। ଦେଖୁନ୍, ସର୍ଫ କଲର ସମ୍ବଲପୁରୀ ଶାଢ଼ୀ। ଆର୍ ଦେଖୁନ୍ କେନ୍ତା କାମ। ଆରେ ବାହ, ଦେଖୁନ୍, ୱାର୍କ ଦେଖୁନ୍। ଇ ଶାଢ଼ୀ ନୂଆ ଆଇଛେ କି ଆଜ୍ଞା, ମାନେ? ନାଇଁ, ନାଇଁ, ଆଗରୁ ଆସିଥିଲା। ଇଟା ଆଇଥିଲା ନାଇଁ? ହଁ, ହଁ। ତ ଇଟା 6500 ଷ୍ଟିକର ଅଛେ। କଟିକରି 6200। 200 ପଡ଼ବା ନାଇଁ? 200 ପଡ଼ବା। ଦେଖୁନ୍, ସବୁବେଲେ ଏନ୍ତା ଶାଢ଼ୀ ନାଇଁ ମିଲେ ଆଉ ସବୁଠାନେ ନାଇଁ ମିଲେ। ଦେଖୁନ୍, ହେଟା ବି ଏତ୍କି କମ୍ ଦାମରେ। ଇଟା ଦେଖୁନ୍, ଇଟା ତ ବହୁତ କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ଆଉ ଦାମ ଜାନମା କେତେ ପଡ଼ବା ଯେ? ଇଟା 7700 ଷ୍ଟିକର ଅଛେ। ଆପଣଙ୍କର ପ୍ରାଇସ୍ 7700 ଅଛେ। 700 ଷ୍ଟିକର ଅଛେ। ହେଲେ ଆମକୁ ଇ କେତେ ଅଫରରେ ଆମକୁ ଦେବେ ଶାଢ଼ୀ? 300, 300, ସବୁ 6000 ଉପରେ ଯେନ୍ ସବୁ ଶାଢ଼ୀ ନେବେ, 300 ଟଙ୍କା ଲେସ୍ ମାଇନସ୍। ଆଚ୍ଛା, 300 ଟଙ୍କା ଏଥି ଲେସ୍ ହେଇଯିବା। ମାନେ ଆମକୁ ଇଟା 7400 ଟଙ୍କା ପଡ଼ିଯିବା, 400 ପଡ଼ିଯିବା। ଦେଖୁନ୍। 7500। 7500, ଆପଣମାନେ ହିସାବ କରିଦେବେ କେତେ ପଡ଼ବା ଯେ, 7200 ଟଙ୍କା ପଡ଼ିଯିବା। ଦେଖୁନ୍ କଲେକ୍ସନ୍ ଦେଖୁନ୍, ସବୁ ଅଫର୍ ଥି ମିଲବା। ଇଟା ବି 7500 ଅଛେ, 7200 ପଡ଼ବା। ଦେଖୁନ୍ ଇ କଲେକ୍ସନ୍, ଇଟା ବି 7500 ଅଛେ, 7200 ଟଙ୍କା ପଡ଼ିଯିବା। ଆଉ ବି ଅଛେ କେତେଟା କଲେକ୍ସନ୍, ଆମେ ସବୁ କଲେକ୍ସନ୍ ଦେଖିଲା ପରେ ଆଜ୍ଞା କୋନୁ ବିଦାୟ ନେମା। ଆଉ ନେକ୍ସଟ ହପ୍ତାରେ ଗୋଟେ ନୂଆ ଭିଡ଼ିଓରେ ଭେଟଘାଟ ହେମା। ଦେଖୁନ୍। ସାଇନିଂ ଦେଖୁନ୍ କେନ୍ତି ମାରୁଛେ ଶାଢ଼ୀ। ହଁ, ମୁଇଁ ଦେଖେଉଛେ, ଦେଖୁନ୍, ସାଇନିଂ ଦେଖୁନ୍। ଆପଣମାନେ ଯୋଡ଼ି ଯୁଡ଼ା ନାଇଁ ଭାବବେ, ଇଟା ପିଓର ସମ୍ବଲପୁରୀ ସୂତା ଆଉ ହାତ ବୁନେଇ ଶାଢ଼ୀ ଏ। ଦେଖୁନ୍, ସମ୍ବଲପୁରୀ ସୂତା ଶାଢ଼ୀରେ ସାଇନିଂ ମିଲୁଛେ। ପୁରା ଭଲସେ ଦେଖୁନ୍ ୱାର୍କ। ରେଟ୍ ବି ଦେଖୁନ୍ କେତେ ଅଛେ ଯେ। ପାଖୁ ଦେଖେଇ ଦେଉଛେଁ। ଆଜ୍ଞା, ଆପଣ ତ 6000 କହୁଛନ୍, ତ 300 ଟଙ୍କା କମ୍ ହେବା? 300 ଟଙ୍କା କମ୍ ହେବା। ଆଚ୍ଛା, ଦେଖୁନ୍, 5700ରେ ଇ ଶାଢ଼ୀ ମିଲବା, ତାଜମହଲ ଡିଜାଇନ ବାଲା ଏ। ଆଉ ଦେଖମା କଲେକ୍ସନ୍। ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ଆପଣମାନେ ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ଯଦି ଥରେ ମିସ୍ କଲେ ବେଲେ ଗଲା, ଆର୍ ନାଇଁ ମିଲେ। ଇଟା ସବୁ ସିଙ୍ଗଲ ସିଙ୍ଗଲ ପିସ୍ ଷ୍ଟକ୍ ଅଛେ। ଆଗେ ସିଙ୍ଗଲ ଅଛେ କି ଅଧିକା ଅଛେ? ସିଙ୍ଗଲ, ସିଙ୍ଗଲ। ସିଙ୍ଗଲ ଆଏ ନାଇଁ? ଦେଖୁନ୍, ପୁରା ଧଡ଼ି ନୁ ନେଇକରି ଫୁଲ୍ ବଡି କାମ ଦେଖୁନ୍। ଆମକୁ ସଠିକ୍ ଦାମ ଲଗାବେ ଇଟା। 9800 ଟଙ୍କା ମାତ୍ର। ଆପଣ କହୁଛନ୍ 9800, 9800। ବେଲେ 300 ଟଙ୍କା କମ୍ ହେବା। 300 ଟଙ୍କା କମ୍। 9500 ପଡ଼ବା। ଠିକ୍, 9500 ବତାଲେ। ଏ ରେ ବାହ, ସୂତା ଧଡ଼ି, ମାଛ ଧଡ଼ି, ଚଉଡ଼ା ଧଡ଼ି। ଦେଖୁନ୍, କାମ କେନ୍ତା ହେଇଛେ। ଦେଖୁନ୍, ପୁରା ଭଲସେ ଦେଖିଦେମା ପାଖୁ ପାଖୁ। ଆଚ୍ଛା, ବଡି ସାଇଡଟା ବି ଦେଖିଦେମା। ଆର୍ ଇଟା କେତେ ତକ୍ ଆମକୁ ଲଗାବେ? 9500। 9500? 9200 ଲାଗବା। 9200। ତ ଆର୍ କେତେଟା ରହେଲା କି କେନ୍ତା ଆଜ୍ଞା? ଗୋଟେ ଲାଷ୍ଟ। ଯେ ଆଜ୍ଞା, ଇଥର ପେଚୱାର୍କ ଶାଢ଼ୀ କିଛି ନାଇଁ ନି? ଦେଖାମା, ଦେଖାମା। ଆଚ୍ଛା, ଆଚ୍ଛା। ଦେଖୁନ୍, ପେଚୱାର୍କ ଶାଢ଼ୀ ବିଲକୁଲ ବି ନାଇଁ ଛାଡ଼ୁଁ। 7800 ଟଙ୍କା। 7800 ଟଙ୍କା, 300 ଟଙ୍କା ମାଇନସ୍ ହେଲେ 7500 ଟଙ୍କା ପଡ଼ବା। ଦେଖୁନ୍ ଶାଢ଼ୀ। ଠିକ୍ ତ ଆଜ୍ଞା, ଏଥର ମୁଇଁ ଆପଣଙ୍କ ସାଙ୍ଗେ ଆର୍ ଗୋଟେ ନୂଆ କଲେକ୍ସନ୍ ସାଙ୍ଗେ ଭେଟଘାଟ ହେମି। ଜୁହାର ଆଜ୍ଞା।